ହେଇଯାଇଛେ। କେନ୍ତା କରସି, ବାବାକେ ଟିକେ ଭେଟଲେ ହେବା। ଏ ବା, କେନ୍ ମନୁଷଟେ ଆଏଲା ରେ? ତୁମର ପ୍ରୋବ୍ଲେମ୍ ଅଛେ? ଓ ଆଜ୍ଞା, ଟିକେ ପ୍ରୋବ୍ଲେମ୍। କାଁ ପ୍ରୋବ୍ଲେମ୍? ଆଜ୍ଞା, ଟୁକେଲ୍ ଟୁକଲା ଟିକେ ନି ମିଲବାର୍। ଓ, ଟୁକେଲ୍ ନି ମିଲବାର୍? ମୁଇଁ ଯେ ଝାଡ଼ା ସଫା ନି ହେବାର୍ କାମ ଅଛି। ଟୁକେଲ୍ ନି ମିଲବାର୍? ସବୁଥିର ଇଲାଜ ଅଛେ। କାଣା? ହାଫ୍ ପ୍ୟାଣ୍ଟ ବାବା। ବାଃ। ଟିକେ ମୁଇଁ ବାବାର ସାଙ୍ଗେ କଥା ହେଇକରି ଆସି। ଯ, କଥା ହେଇକରି ଆସ। ବାବା, କ୍ୟାଣ୍ଡିଡେଟ୍। କାଣା ଶୟନ କରିଛନ୍ କେଁ ବାବା? ନାଇଁ, ନାଇଁ, ନାଇଁ ଶୋଇବାର ନାଇଁ, ନାଇଁ ଶୋନ୍, ଧ୍ୟାନ କରସନ୍, ଧ୍ୟାନ। କ୍ୟାଣ୍ଡିଡେଟ୍। ଆଜ୍ଞା, ମୁଡ୍ ଛିଡ଼ବା ଦେଖୁନ୍, ଟାଇଟ୍‌ରେ ଚେପେଇ ହେଇକରି। ତୁମର କ୍ୟାଣ୍ଡିଡେଟ୍ ନମ୍ବର ହେଲା 420। କଡ଼ା ନମ୍ବରଟେ ଦେଲ ଆଜ୍ଞା। ଚିଲମ୍ ଆନିଛ? ଚିଲମ୍ ଆନି ପକାମା ଯାଇକରି, ପାଖରଟା ତ ଦୁକାନ। ଠିକ୍ ଅଛେ, ବାବା ଆଜି ଟିକେ ଉପାସ କରିଛନ୍। ହଁ। ବାବା ଲାଗି ଦରକାର ନାଇଁ ପଡ଼େ, ହେଲା। ତମର ଲାଗି ଦରକାର ପଡ଼ବା। ଆଏଲା ବେଲେ ପାଉଚଟେ ମାରନି ଯେ ନିଶା ନି ଲାଗବାର ଆଜି। ନା, ବଡ଼ଟା ଗୁଟେ ଦେଇଦେମା। ହଏ, ବେଲେ 420, ଏଟା କେତେ ନମ୍ବରଟା? ଦେଖସି ଟିକେ, ମୁଡ୍ ଟିକେ ଗଲାସି। ଛିଡ଼ବା, ଦେଖିକରି ଗଲ। ବାବା, ଆଇବେ କେଁ? ହଁ, ହଁ ବାବା। ଆସଲ ବତ୍ସ? ଆଇନି। ବତ୍ସ ନମ୍ବର 420। ହଁ, କଡ଼ା ନମ୍ବରଟେ ଦେଲେ ଆଜ୍ଞା। ଏ ନମ୍ବର ଦେଲା ପରେ ମତେ ବି ହସା ଲାଗଲା, କିନ୍ତୁ କାଁ କରବ? ଆଜି ମୁଇଁ 419ଟା ଦେଖି ସାରିଲିନ। ହଁ। ଗୁଟେ ବି ପ୍ରୋବ୍ଲେମ୍ ବାଗିର୍ ନାଇଁ ଲାଗବାର୍। କେନ୍ତା? ଇହାଦେ ଗୁଟେ ଥିଲା ଶଳା ଚୋର୍ ଯେ ମତେ କହେଲା, "ବାବା, ମୋର୍ ଛୁଆ ପାଠ୍ ନି ପଢ଼ବାର୍" ବଏଲା। ହଁ। କାଁ ସେ କରୁଛେ? ପାଠ୍ ପଢ଼ି ବସ୍ ବଏଲେ ଖାତା କଲମ ଧରିକରି ବସୁଛେ। ବାଃ। ବାଃ, ମୋର୍ ମୁଡ୍ ଚକରେ ଗଲା। ତାପରେ ଗୁଟେ ସେ କାଠ ମିସ୍ତ୍ରୀଟେ ଆଏଲା, ତାର୍ ସୀସା ଖୁଜଲା, ଶଳା ତାର୍ ସୀସା କାନେ ଲୁଚିଛେ? ଆର୍ ମାଗି ଯାଉଛେ। ଆର୍ ଗୁଟେ ତ ନି କହଲ ରେ ବାବୁ, ଆର୍ ମତେ ନି ପଚରା କାଣା ବୋଲି। ଆର୍ ଗୁଟେ ହେଲା ଯେ ମତେ ବଏଲା, "ଆଜ୍ଞା, ମତେ 10 ବର୍ଷ ଛୁଆ ନି ହେବାର୍" ବଏଲା। ମୁଇଁ ତାହାକେ ପଚରାଲି, "ତୋର୍ ବିହାକେ 10 ବରସ୍ ହେଲାନ" ବଏଲା ଯେ ସେ ବୋଲଛେ, "ଆଜ୍ଞା, ମୁଇଁ ବିହା ନି ହେବାର୍।" ଶଳା, ସେ ଯଦି ବିହା ନି ହେବାର୍, ତାର୍ ଛୁଆ କେନ୍ତା କରି ହେବା? ମୁଇଁ ବୁଝି ପାରୁଛେଁ, ଦୁନିଆରେ କେନ୍ କଷ୍ଟ ଅଛେ, ମୁଇଁ ବୁଝି ପାରୁଛେଁ। ଫନିରେ କେତେ ଲୋକ୍ ମରିଗଲେ। ମତେ ଭୁବନେଶ୍ୱରରୁ ଫୋନ୍ ନି ଆସବାର୍। କାଁ ଲାଗି ଜାନିଛ? ଭୁବନେଶ୍ୱରରେ ନେଟୱାର୍କ ନାଇଁନ। ପୁରୀରେ ଜଗନ୍ନାଥ ମହାପ୍ରଭୁକେ ମୁଇଁ ଅନଲାଇନରେ କଲ୍ କଲି। ମହାପ୍ରଭୁ ବଏଲେ, "ମୋର୍ ନେଟୱାର୍କ ନାଇନ ରେ ବାବୁ, ପଛେ କଲ୍ କର।" ଏଥିଲାଗି ମୁଇଁ ମହାପ୍ରଭୁ ସାଙ୍ଗେ କଥା ନି ହେଇପାରବାର୍। ଇଟା ଆଜି ଲାଷ୍ଟ। ଆଜିର୍ ଇଟା ଲାଷ୍ଟ। ହଁ। ବତ୍ସ, ତୁମର ଇଟା କହ। ତୁମର ପ୍ରୋବ୍ଲେମ୍ କହ ବତ୍ସ, ମତେ କାଣା ଦେଖୁଛ? ତୁମର ଅଶ୍ରୁ ମୁଇଁ ଦେଖି ନାଇଁ ପାରବାର୍, ବୁଝି ପାରୁଛେଁ। କହ ତୁମର ପ୍ରୋବ୍ଲେମ୍। ଦ୍ୱାରପାଲ ନି କହି ଆଜ୍ଞା? ଓ, ରହ, ମୁଇଁ ଅନଲାଇନରେ ପଚରାସି। ଓହୋ, ତୁମକୁ ଟୁକେଲ୍ ନି ମିଲବାର୍। ଯାହା ବି ହଉ ରେ, ଆଜି ସକାଲୁ ଇଟା ପହଲା କେସ୍ ଭଲଟା ଉଠେଇଛେ। ଓ। ଆଜ୍ ନମ୍ବରଟେ ଅଲଗା ଦେଇଦେଲେ ଆଜ୍ଞା, ବେକାର ନମ୍ବରଟେ ଦେଲେ। ଇଟା ତ ମୁଡ୍ ଖରାପ କରି ଦଉଛନ୍, ଇଟା ପୁଣି ଆସିକରି ଆର୍ କହେମି କେଁ, ଶୁନବ, 410ଟା କେସ୍ କହେମି ସବୁ। ଶୁନ। ଯେତେବେଲେ ଲୋକକେ ଶାନ୍ତି ଦରକାର ଥିସି, ଶାନ୍ତି କୁଞ୍ଜ ଯାଏସନ୍। ଯେତେବେଲେ ଲୋକକେ ପଇସା ଦରକାର ଥିସି, ବ୍ୟାଙ୍କକେ ଯାଏସନ୍। ଆର୍ ଯେତେବେଲେ ଟୁକେଲ୍ ଦେଖବାର୍ ଥିସି, ଇନଷ୍ଟାଗ୍ରାମକେ ଯାଏସନ୍। ତୁମର କେନ୍ ଆକାଉଣ୍ଟ ଅଛେ ବାବୁ, କେନ୍ କେନ୍ ଆକାଉଣ୍ଟ ଅଛେ? ଆକାଉଣ୍ଟ ବେଲେ କାଣା? ଖାଲି ବ୍ୟାଙ୍କ ଆକାଉଣ୍ଟଟେ ଖୁଲିଥିନି ଆଜ୍ଞା। ଓହୋ। ହେନେ ବି ଦୁଇ ପଇସା ନାଇନ। ଆଚ୍ଛା। ଫେସବୁକ୍ ବେଲେ କାଣା ଜାନିଛ? କାଁ ଫେସବୁକ୍? ଓହୋ, ନି ଜାନି। ଓ, ଫେସବୁକ୍ ବେଲେ କାଣା ନି ଜାନି ବଏଲେ ନି କେଁ? ସେ ପ୍ରସାଦ ଚିନୁ ୟୁଟ୍ୟୁବ୍ ଚ୍ୟାନେଲଟେ ଅଛେ, ସେନେ ଗୁଟେ ଭିଡିଓଟେ ଅଛେ। ଲିଙ୍କଟା ଡେସ୍କ୍ରିପସନରେ ଦିଆ ହେଇଛେ, ଦେଖିଦେବ। ଫେସବୁକ୍ ବାବଦରେ ଜାନିଯିବ, ସେଟାର ଟାଇଟଲ ହେଲା ବାବାର ଫ୍ୟୁଚର ବଖାନ। ତ ତୁମେ ତ ନାଇଁ ଜାନି ଇନଷ୍ଟାଗ୍ରାମ ବେଲେ କାଣା ଯେ। ଇନଷ୍ଟାଗ୍ରାମ ବେଲେ ହଉଛେ ସେ ଜାଗା ଯେନେ କି ଟୁକେଲ ମାନଙ୍କର ଫଟୋ ଆଏସି। ସେଟା ଗୁଟେ କେନ୍ତାଟା? ଇନଷ୍ଟା ବେଲେ କାଣା? Insta, insta. Insta. ଗ୍ରାମ। ଗ୍ରାମ। ସେନେ ଲୋକର ନାଁ ଚେଞ୍ଜ ହେଇଯାଏସି। ମୁଇଁ କିଲୋଗ୍ରାମ ଶୁଣିଥିଲି, ଇନଷ୍ଟାଗ୍ରାମ ବେଲେ କାଣା? ଓହୋ, ହେଟା ହେଲା ପ୍ରୋବ୍ଲେମ। ଆଚ୍ଛା, ବତ୍ସ, କିଲୋଗ୍ରାମ ହଉଛେ ଯେନ୍ଥିରେ ଓଜନ ମାପସନ୍। ଓଜନ ମାପିବାର ଏକକ ହେଉଛି କିଲୋଗ୍ରାମ। ହଁ, ଏଟା ଜାନିଛେଁ ଆଜ୍ଞା। କିନ୍ତୁ ଫିଲିଙ୍ଗସ୍ ମାପିବାର ଏବଂ ନାଁ ଚେଞ୍ଜ କରିବାର ଏକକ ହଉଛେ ଇନଷ୍ଟାଗ୍ରାମ। ତୁମର ନାଁ କେ ଯେନ୍ତା ସେନ୍ତା ମୁଡ଼ି ମାଡ଼ି ମୁଚି କରି ସେନେ ଦେଇଦେସନ୍। ଫେସବୁକ୍ ତ କମ୍ ଥିଲା ଫେକ୍ ଆଇଡି ଯାକ, ଇନଷ୍ଟା ଥି ତ ନାଁ ବି ସରିଯିବ। ସେ ନାଁ ପଛାଡ଼େ 01, 02, 03, 04 ସବୁ ଲାଗ୍ବା। ହଁ, ଯେନ୍ତା ମୋର୍ ନମ୍ବର ଇହାଦେ ବସେଇଦେଲ। ହଏ, 426। ନମ୍ବରଟେ ଦେଲି ଯେ କେତେ କଥା କହେଲା, ମହେନ୍ଦ୍ର ବି ଫେର୍ ମାରିଯିବା ଏଇଟା। ଛାଡ଼ ମହେନ୍ଦ୍ର। ହଁ, ତ ଯେତେବେଲେ ଇନଷ୍ଟାଗ୍ରାମକେ ଯିବ ବାବୁ, ଇନଷ୍ଟାଗ୍ରାମକେ ଡାଉନଲୋଡ କରବାକେ ପଡ଼ସି। ଇନଷ୍ଟାଗ୍ରାମ ଖୁଲଲା ପରେ ଲୋକ୍ ତୁମକୁ ଫଲୋ କରବେ। କାଣା କରବେ? Follow, follow. କାଣା ଫଲୋ? ଫଲୋ। ଫଲୋ ବେଲେ ନାଇଁ ଜାନି କେଁ? ଫଲୋ। ନାଇଁ, ନାଇଁ, ନାଇଁ ଜାନି। ଫଲୋ କରବେ ଲୋକ୍ ତୁମକୁ। ସେନେ ଯେତେ ଅଧିକା ଲୋକ୍ ତୁମକୁ ଫଲୋ କରବେ, ସେତ୍କି ଅଧିକା ଲାଇକ୍ ଯିବା। କିନ୍ତୁ ସେନେ ଗୁଟେ ଜିନିଷଟେ ସୋର୍ ରଖିଥିବ, ସବ୍ ମିଷ୍ଟେକ୍ କରସନ୍ କାଣା ଜାନିଛ କେଁ? ହେନେ ଦିଲ୍ ଗୁଟେ ଥିସି। ସେ ଦିଲ୍ଟା ଆକ୍ଚୁଆଲି ଲାଇକ୍ ଚିହ୍ନା ଆଏ। ସବେ ସେଟାକେ ଭାବି ଦେସନ୍ ସେଟା ନୁହେଁସେ। କାଣା ସେଟା? ସେଟା। ହଁ, ହଁ, ବୁଝିନି ଟିକେ ଟିକେ। ତ ଇନଷ୍ଟାଗ୍ରାମ ବେଲେ କାଣା ଜାନିଛ କି ବାବୁ? ଗୁଟେକର ନାଁ ହେଲା ରୂପାଲି ସାହୁ। କିନ୍ତୁ ସେଟା ଇନଷ୍ଟାଗ୍ରାମ ଆଇଡି କାଣା ଜାନିଛ? କାଣା? ସୁଇଟ୍ ରୂପାଲି। ଆର୍ କେତେଟା ତ ତାଙ୍କର ନାଁ ଏକା ଦେଇଦିଅନ୍ ସେନେ, miss KitKat, miss Dairy Milk, miss ଆର୍ କାଣା, ମିସ୍ କିଛି ହେସି। କିନ୍ତୁ ସେ ଭିତରେ ବି ଥିସନ୍, ବହୁତ ଜଣ ଥିସନ୍, ଯେନ୍ମାନେ କି ଡେଲି ଖାଲି ଫଟୋ ଛାଡୁଥିସନ୍। ଫଟୋ! ଇ ମାଇ କେତେ ଲାଇକ୍ କଲା, ଇ ମାଇ କେତେ ଲାଇକ୍ କଲା ରେ, କେତେଟା କମେଣ୍ଟ ଦେଲେ। ଡେଗୁଥିସନ୍, ନାଚୁଥିସନ୍ ସବୁବେଲେ। ବାବାର ଭିଡିଓ ଦେଖିକରି ସବ୍ ଭାବୁଥିବେ କି କାଣା କହୁଛେ ବାବା। କିନ୍ତୁ ବାବା କିଛି ନି କହବାର୍। ବାବା ଖାଲି ଏତ୍କି କହୁଛେ, ରିଅଲ ନେମ୍ ଦେବାର୍ ଟିକେ ଟ୍ରାଏ କରୁନ୍। ଟୁକେଲ୍ ମିଲବାର୍ଟା କି କାଣା ହେବାର୍ଟା କିଛି କଥା ନାଇଁ ସେ ବାବୁ। ଆମେ ଟୁକେଲ୍ ମିଲବାର୍ ଉପରେ ଏଇନେ ଚର୍ଚ୍ଚା କରବାକେ ନାଇଁ ଆସି। ଆମେ କେନ୍ତା କରି ଲୋକକେ ସଚେତନ କର୍ମା। ନିଜର୍ ନାଁ ଦେଲେ କାଁ ହଉଛେ ହୋ? ନିଜର୍ ନାଁ ଦେଇକରି ଖୁଲ। ନିଜର୍ ନାଁ ଦେବାର୍ ଭାଇ ଟ୍ରାଏ କର, କାଏଁ ଯେ ଅଲଗା ନାଁ ଦେଇଯିମା? ବିଏ ହୁଏ। ତ ବତ୍ସ, ପ୍ରେମ ସେ ବୋଲୋ ରାଧେ ଶ୍ୟାମ। ଏତ୍କିରେ ମୁଇଁ ତୁମର୍ ଇହାଦେ ମୋର୍ ଇଟା କରୁଛେଁ। ମୁଇଁ ଇହାଦେ ଆରୁ କିଛି କହବାର୍ ଲାୟକ୍ ନାଇନ, ଦ୍ୱାରପାଲକେ ଗଲା ବାଟେ କହିଦେବ। ନି କହେଲେ ବି ଚଲବା, ସେଟା ମଦୁଆ ଶୁଣିଥିବାନ। ତ ସହି ଯାବେ ନା ଜୁଦାଇ ସଜନା, ତେରେ ବିନା ଦିଲ ନହିଁ ଲଗନା, ତେରି ପ୍ୟାରି ପ୍ୟାରି ଦୋ ଅଖିଆଁ, ତଡ଼ପାଏ ମୁଝେ ସାରି ରତିଆ। ଷ୍ଟାର ହେଇଗଲାନ ଭଲିଆ ଲାଗୁଛେ। ବାବା ଇନଷ୍ଟାଗ୍ରାମରେ ବତେଇ ବତେଇ ରାମ ରାମ ସତ୍ୟ ହେଇଗଲା। ଯାଏସି ହେତାକେ ପଚରାମି। ଏ ଦ୍ୱାରପାଲ। କାଁ ହଉଛୁ ରେ, ଦେଖ। ବାବା ଜୁହାର, ବାବା ବୁଢ଼ିଆ ମରିଯା, ବାବା ବୁଢ଼ିଆ ନିଶେ, ବାବା ନିଶେ, ବାବା। ବାବା ନାଇଁ ସେ ରେ ମୁଇଁ। ବାବା ମଲାନ। ବାବା ନିଶା ହେଇଗଲା ଭଲିଆ ଲାଗୁଛେ ବାବାକେ। ବାବାକେ ବେଶୀ ନିଶା ହେଇଗଲାନ, ମଲାନ ବାବା। ସରି, ଏଟା ଟିକେ ଶୋଇ ପଡ଼ିଥିଲି। ବାବା କାଁ ବୋଇଲେ? ବାବା କିଛି ନି ବୋଲେ। ବାବା ନିଶାରେ ବେଶୀ ପିଇ ଦେଇଛନ୍ ଆର୍ ଗୁଣ୍ଡୁଛନ୍। ଦେଖ, ଦେଖ। ବାବା ନିଶା ନି କରନ୍, ଆମର୍ ବାବା ନିଶା ନି କରନ୍। ହଁ, ଠକୁଛୁ। କାଲିଟା ଟିକେ ଚଢ଼ି ଯାଇଥିଲା ବୋଲେ ଏଟା ବାହାରି। କାଲିଟା ଆଜି ତକ୍ ରହବା। ଯେ କାଁ କାଁ ବୋଇଲେ ବାବା, ବୁଝାଲେ ସବୁ? ବାବା ବୁଝାଲେ ସବୁ। ଟୁକେଲ୍ ମିଲବା ବୋଇଲେ? କେ ଜାନୁ କାଁ ବୋଲଛନ୍ ଯେ। ଓହୋ। ଯେ ଗୁଟେ କଥା ଭାଇ, ସୋର୍ ରଖି ତ ଏଟା। ଇନଷ୍ଟାଗ୍ରାମ ନେ କିଛି ନି କରବ। ପୋଷ୍ଟ ଗୁଟେ କଲ ବେଲେ ସାରା ପିଲା ଗୁଟେକର୍ ପୋଷ୍ଟ ଯିବା ଦୁଇଟା କି ତିନିଟା ଲାଇକ୍, ଆର୍ ସାରା ଟୁକେଲ୍ ମାନେ ଫେକ୍ ଆଇଡି ଖୋଲି କରି ହଜାର ହଜାର କରୋଡ଼ କରୋଡ଼ ପଲାବା। ଜାନିଛ ମୁଇଁ କାଁ ହେଲେ ଇନ ଅଛେଁ? ଇନଷ୍ଟାଗ୍ରାମ ଥି ଫଟୋ ଛାଡୁଥିନି। ବାବା ଦେଖିଲେ, ଭଲ୍ ଲାଗଲା ତାଙ୍କୁ। ଧରି ଆନ୍ ବୋଇଲେ, ନାଇଁ ତ ମୁଇଁ ତ ଟୁକେଲ୍ ଗୁଟେ ପଟାମି ବୋଲୁଥିଲି ଯେ ନାଇଁ ପଟେଇ ପାରଲି, ବାକି ତୁମର ଉପରେ ରହେଲା। କିନ୍ତୁ ଗୁଟେ ଜିନିଷ୍, ଇନଷ୍ଟାଗ୍ରାମର ଟୁକେଲ୍ ଭରସା ନାଇଁ କରବ।